ମା କହୁନ୍ତି ଶିକ୍ଷା ସତ୍କାର ଚାଲିଲେ, ଚନ୍ଦ୍ରସେନାପୁରେ ପ୍ରବେଶ କଲେ ଗୋ, ପ୍ରବେଶ କଲେ। ଶାଶୁ ନଣନ୍ଦ କେହି ନାହିଁ ସଙ୍ଗେ, ଶାଶୁ ନଣନ୍ଦ କେହି ନାହିଁ ସଙ୍ଗେ। ଆର୍ ରାଧାଙ୍କୁ ଭେଟିଲେ ଏକାନ୍ତ ଯୁଗେ ମା। ରାଧିକା ଚଞ୍ଚଳ। ଆରେ ପଚାରନ୍ତି ରାଇ କି କାରଣ ସହି, ଆଲୋ ପଚାରନ୍ତି ରାଇ କି କାରଣ ସହି ମକର ଲୋ। ଧୀରେ କି ନିମନ୍ତେ ବିଜେ କଲା। ଏ ନା ମକର। ମା, କାଲେ ନାଇଁ କି ବେଲେ ନାଇଁ, ଏତେ ନିଶା ରାତି ତମେ କେନ୍ତା ଆସଲ ଲୋ? ମକର ହୋ। ତମକୁ ଟିକେ ମନେ ପଡଲା ଯେ, ଯାସେ ଗା ଆମର ମକର ଘର ଟିକେ ଦେଖି କରି ଆଇମୁ ବନି, ଦୁଇ ଜଣ ହଟା ଆସିଛୁ। ଆସିଛୁ ତ ବୋଲେ ତମକୁ ଖୁଜା ଲାଗଲା ଦେଖି। ଏ ମକର। ସରାବନର ଝରି ଆଥି, ଆରେ ବାଜୁଛେ ମାନ୍ଦଲ ରେ ବଉଲା, ବଉଲା, ମୋର ବଉଲା। ଏ ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଯାଅ ରେ ଯାଅ, ବାଜି ଯାଉ ବଜା। ଏ ମକର। ବାବା। ସରାବନର ଝରି ଆଥି ବାଜୁଛେ ମାନ୍ଦଲ ରେ ବଉଲା, ବଉଲା, ମୋର ବଉଲା। ସରାବନର ଝରି ଆଥି ବାଜୁଛେ ମାନ୍ଦଲ ରେ ବଉଲା, ବଉଲା, ମୋର ବଉଲା। ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଆରେ ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଏ ମକର, କାଣା ମାଖିଛ ରେ, ଏନ୍ତା କୁହରି ଯାଉଛି ଯେ? ସତେ କାଏ? ଏ ମକର। ଆରେ ମାଖିଛ ବାସନା ତେଲ ମାରୁଛେ କହର ରେ ବଉଲା, ବଉଲା, ଆମର ବଉଲା। ମାଖିଛ ବାସନା ତେଲ ମାରୁଛେ କହର ରେ ବଉଲା, ବଉଲା, ଆମର ବଉଲା। ଏ ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଆରେ ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ମକର ହୋ। କାଣା ଲୋ? ଆର୍ ତୁମ ଲାଗି ମୁଇଁ ପରେ ଆନିଛେ ଖବର ରେ ମକର, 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 ମୋର ମକର। ତୁମ ଲାଗି ମୁଇଁ ପରେ ଆନିଛେ ଖବର ରେ ମକର, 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 ମୋର ମକର। ଆର୍ ତୁମ ଲାଗି ଆନିଛେ ଖବର, ହଇଲେ ସତେ ତୁମ ଲାଗି ଆନିଛେ ଖବର। ଏ ମକରା। ଓ, କେତେବେଲୁ ସଇଲାନ ଲୋ? ହେ ମକର, ମକର ଲୋ। ଆର୍ ଦିକେ ଜାନି ଟାନି ଟାନି 12 ହାତର ଶାଢ଼ୀ। କାଁ ହେଲା ଲୋ? ଶାଢ଼ୀର କଥା କହୁଛ କାଁ? ହଁ, ହଁ। ଏ ମା, ଇଟା ନା କାଁ? ଏ ଗାର୍ ସା କିଶୋର ଘିନି ଦେଇଥିଲା ଲୋ ମକର। ସତେ କାଁ? ମା, ଏ ଆଠରୁ ତଲକା ଲାଗେ। ଘିଚି ଘିଚି ତାକେ। ମାଗୋ, ଅରି ସରି ହେବା ଆମର ଭଞ୍ଜାର ସାଙ୍ଗେ। ହଁ, ଇଏ ମା, ଏଟା ତ ମୁଇଁ ଭଲ ପାଇଛେ ଲୋ। ସତେ କାଏ? ହଏ। ଏ ମକର। ହଁ। ଆର୍ ଦିହିକେ ଜାନି ଟାନି ଟାନି 12 ହାତର ଶାଢ଼ୀ। ଆରେ ପିନ୍ଧି ଦେଇଛ ହଳଦୁତି ନାଇଁ ଦିଶୁଛେ ରେଡ଼ି। ଆରେ ପିନ୍ଧି ଦେଇଛ ହଳଦୁତି ନାଇଁ ଦିଶୁଛେ ରେଡ଼ି। ଆରେ କେଭେ ନାଇଁ ଗଲା ତୁମର ଲହର ଝପର ରେ ବଉଲା, ବଉଲା, ମୋର ବଉଲା। କେଭେ ନାଇଁ ଗଲା ତୁମର ଲହର ଝପର ରେ ବଉଲା, ବଉଲା, ମୋର ବଉଲା। ଏ ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଆରେ ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ମକର ହୋ। ଆରେ କାଁ ହେଇଛେ ଜାନିଛ କାଁ ଲୋ? କାଁ ହେଇଛେ ଲୋ? ଆରେ ଲାଲ ଟହ ଟହ ସିନ୍ଦୁରି ଟିକା ମୁହଁକେ ଯାଉଛେ ମାନି। ଆରେ ପଟିଆ ଢଲିଆ ଖୁସା ମନକେ ନେସି ଘିନି। ଲାଲ ଟହ ଟହ ସିନ୍ଦୁରି ଟିକା ମୁହଁକେ ଯାଉଛେ ମାନି। ଆରେ ପଟିଆ ଢଲିଆ ଖୁସା ମନକେ ନେସି ଘିନି। ଆରେ ବିପିନ ବଲେ ସଟି ପଡ଼େ ତହର ଦୁହି ଗାଲରେ ବଉଲା, ବଉଲା, ଆମର ବଉଲା। ଆରେ ବିପିନ ବଲେ ସଟି ପଡ଼େ ତହର ଦୁହି ଗାଲରେ ବଉଲା, ବଉଲା, ଆମର ବଉଲା। ଏ ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ହାୟ ରେ ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଏ ମକରା। ହଁ। ମତେ ଆର୍ ଗୁପା ଗୁଲା ନାଇଁ କରନ ଲୋ। କାଁ ହେଲା ଯେ ଆସିଛ ଯେ? ମତେ ଖୁଲା ଖୁଲି କରି କହ ଲୋ ମକରା। ସତେ କାଁ? ହଇଲୋ। ଲାଲ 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 ଲାଗୁଛେ ସଜନୀ, କହେମି କି ନାଇଁ ବୋଲି। କାଁ ଲାଜ ଲାଗବା? ଆଇଛ ତ କାଁ କହାଲେ କହେବ ନା ଲୋ। ମୁଇଁ ତ ମା ସାତ ଘରକୁ କାଁ ବୋଲି କିନି କହେମି ବୋଲିଛେ। ମୁଇଁ ଥାନ୍ ଥାନ୍ ତୁଇ ଡରୁଛୁ। ସତେ କାଁ? କଥା ଖୁଲି କରି କହିଦେ, ମକରା ମାନକୁ ତୁଇ ଲାଜି ହଉଛେ ବେ। ସତେ କାଁ? କଥା ପଦେ କହେମି ବୋଲି ଲାଜ ଲାଗୁଛେ ଲୋ ସାଙ୍ଗ ଜୁଲି। ମୋର ନିଆଲି ମଲି ସାଙ୍ଗ ଜୁଲି, କଥାଟେ କହେମି ଖୁଲି। ଏ ମକର। କହ, କହ। ନାଇଁ ଗାଲ ଦବ ବୋଲେ କହେମି ଲୋ। ଓ ସଜନୀ ମାନଙ୍କ କଥା ରିସି ହେସନ୍ କାଁ? କାଁ ହେଲା ଯେ କହ। ସତେ କାଁ? ହଁ, ହଁ। ଲାଜ ଲାଜ ଲାଗୁଛେ ସଜନୀ, କହେମି କି ନାଇଁ ବୋଲି। କଥା ପଦେ କହେମି ବୋଲି ଲାଜ ଲାଗୁଛେ ଲୋ ସାଙ୍ଗ ଜୁଲି। କଥା ପଦେ କହେମି ବୋଲି ଲାଜ ଲାଗୁଛେ ଲୋ ସାଙ୍ଗ ଜୁଲି। ନିଆଲି ମଲି ସାଙ୍ଗ ଜୁଲି, କଥାଟେ କହେମି ଖୁଲି। ଲାଜ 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 ଲାଗୁଛେ ସଜନୀ, କହେମି କି ନାଇଁ ବୋଲି। ଲାଜ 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 ଲାଗୁଛେ ମକର, କହେମି କି ନାଇଁ ବୋଲି। ମକର ହୋ। କାଁ ହେଲା ଲୋ? ଆସ ମକର ମୋର ପାସ୍କେ ଆସ, କହିଦେମି କଲେ କଲେ ଲୋ, ମୁଇଁ କହିଦେମି ଚଲେ ଚଲେ। ଯେନ୍ କଥା ଲାଗି ଆସିଛେ ସଜନୀ, ନାଇଁ କହେ ନାଇଁ ଚଲେ। ଯେନ୍ କଥା ଲାଗି ଆସିଛେ ସଜନୀ, କହିଦେଲେ ଯାଇ ଚଲେ। ଜଲଦି କହ। କହିଦେମି ସିନା ସରମ ଝାଲେ ଭିଜି ଗଲି, ଭିଜି ଗଲି ଲୋ, ମୁଇଁ ଭିଜି ଗଲି, ଭିଜି ଗଲି। ଲାଜ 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 ଲାଗୁଛେ ସଜନୀ, କହେମି କି ନାଇଁ ବୋଲି। ଲାଜ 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 ଲାଗୁଛେ ସଜନୀ, କହେମି କି ନାଇଁ ବୋଲି। ମା ଦୁତିକା ପଇଲେ ଶୁଣ ଲୋ ସଖୀ, ଆର୍ ଗୁପତ କଥାଟେ କହିବି ମୁଇଁ। ଏ ଗୁପତ କଥା ବଏଲେ କଲେ କଲେ କୁହ ଲୋ ମକର, ଆମା ନନି ଜାନଲେ ମତେ ବାର ନାମ ଦାଗ ଦେସନ୍। ମାମା? ଓ! ତାକର୍ ନନି ଜିଇଛେ ତା? ଏ ଆମା, କାଲି ନାଇଁ ଗୁଟେ ପିଲା ସାଙ୍ଗେ ଉଦଲିଆ ପଲେଇ ଗଲା ତାକର୍ ନନି। ହରେ, ତମ ନନି ଜିଇଛେ ତା? ଅଛନ୍ ଲୋ, କାହିଁ ଯିବେ, ଘରେ ଅଛନ୍। ଏ ମା, ତାକେ ପରେ କାହିଁ ରୋଗ ବେମାର ଧରିଥିଲା ପରେ ଲା? ଏ କିଛି ନାଇଁ ଲୋ, ଘରେ ଅଛନ୍। ଆଁ? ଘରେ ଅଛନ୍। ଏ ମାମା ଯେ, କାହିଁ ରୋଗ ବେମାର ପଡ଼ିଛେ ପରେ, ଡୋଲ କରବା ଲାଗି ଆସିଥିଲୁ ଲୋ। ଓଏ। କହ, କହ। ଏ ମକର। ହଁ। ଦୁତିକା ବଇଲେ ଶୁଣ ଲୋ ସଖୀ, ଆର୍ ଗୁପତ କଥାଟେ କହିବି ମୁଇଁ। କହ ଲୋ। ମତେ ପେଚିଛନ୍ତି ନନ୍ଦ ନନ୍ଦନ। ନନ୍ଦ ନନ୍ଦନ ବୋଲେ ସେ କାହ୍ନୁ କା? ହଁ। କହ, କହ। ଆର୍ ତୁମ୍ଭ ଠାରେ ତାକର ବଳିଶୀ ମନ ଲୋ, ସେ ତ ପୁରୁଷ ଭ୍ରମର। ଭାଇ ଖାଇ। ମତେ ତ ଭାଇ କାଣା ବଲବୁ? ମତେ ଭାଇ ତ ଆଗୋ ଭାଞ୍ଜି, ସବୁ ପଛେ ବଲବ, ଭାଇ ଖାଇ ନା ବଲ, ତାର ଗୁଟେ ବୋଲି ଭାରେ ମାମୁଁ। ମୁଇଁ ଇ ମୋର୍ ଭାଇକେ କେତେ ତପ ଜପ କରି କରି ଜନମ କରିଛେ ଜାନଛୁ କାଁ ଲୋ? ହଁ। ଏ ମା, ଘଇତା ଖାଇ ବଲେ ଆର୍ ଗୁଟେ ପାଇବା। ହୁଏ ତ, ଘଇତା କରବି ବଲେ କେତନି କେତେ ଘଇତା ମିଲବେ, ଭାଇ ଗୁଟେ ପାଇମି କାଏଁ ହାରୁ? ମତେ ଘଇତା ଖାଇ ପଛେ ବଲ, ଭାଇ ଖାଇ ନାଇଁ ବଲ ଲୋ ମକର। ଆର୍ ସେ ନନ୍ଦ ସୁତ ସଙ୍ଗେ ଶ୍ରୀ ହରି ବୁରଙ୍ଗେ ମକର ଲୋ ମକର ଲୋ ମକର। ତମେ ଜଣେ ପିଲା ହେବ, ମତେ କାହିଁ କହି ଆଇଛ? ମତେ ନାଇଁ ବଇଲା। ହଁ, କହ, କହ। ସେ ନନ୍ଦ ସୁତ ସଙ୍ଗେ ବିହରି ବୁରଙ୍ଗେ ମକର ଲୋ ମକର। ସଖୀ, ପୂର୍ବ ଭାଗ୍ୟ ଥିଲା ତୋର ରେ ସଙ୍ଗାତ। ଏ ମା ରାଧିକା ବଇଲେ ବାଇକି ହେଲୁ। ଏ ପାପ ଚରିତ୍ର କାହୁଁ ଶିଖିଲୁ, କାହୁଁ ଶିଖିଲୁ, କାହୁଁ ଶିଖିଲୁ? ନା, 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 ପାପର କଥା ଏଇଟା। ଆଁ? ଦେଖ ଗୋ ଲୋକମାନେ, ଇଟା ପାପର କଥା। ନା, ଏଇଟା ପୁଣ୍ୟର କଥା କହି ଆଇଛେ ଲୋ। ବୋଲ, ଆଜି ସଂସାର ଟା ପରର ଝିଅକେ ପରର ପୁଅ ଲାଗିଛେ। ଲାଗିଛେ ରେ। ଆଁ? ହଏ। ଏଇଟା ଆମେ ଜୁଟା ଫଦା କନୁ, ଏଇଟା କାଣା ଆମେ ପାପର କଥା କନୁ? ନାଇଁ ଗୋ। ଏ ମା ରାଧିକା ବଇଲେ ବାଇକି ହେଲୁ। ଏ ପାପ ଚରିତ୍ର କାହୁଁ ଶିଖିଲୁ, କାହୁଁ ଶିଖିଲୁ? ସେ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ସେ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ତୁମ ନିଜରଟା? ତାଙ୍କ ନାମେ କହୁ ନ ପାଉଲ ଯା, ସେ ଅଟେ ବାଲ୍ୟ କୁମାର। ନ ଜାଣି କାଳିଆ କହିଥିବେ ଅବା, ଆରେ ନ ଜାଣି କାଳିଆ କହିଥିବେ ଅବା। ଦୁତିକା ଲୋ, ମକର ମନେ ନ କଲୁ ବିଚାର। ଆଲୋ, ସେ ପିଲା ସତେ କହିଛନ୍, ତମେ ହେନ୍ତା ହେଇ ମରି ଯାଉଛ। ସତେ କହିଛନ୍ ବୋଇଲେ ଗୁଟେ କାମ କର ଲୋ ମକର, ସେ ପିଲା ଯଦି ସତେ କହିଛନ୍ ବୋଇଲେ, ହଁ, ହଁ। ତାହେଲେ ଯ ସିନେ ସେ ବାବୁ ଘରକୁ କହିଦେବ ଯେ, ହଁ। ସେ ବାବୁ ଘରେ ଆମର ଘର ଆଡେ ବୁଲି ବୁଲା କରି ଯିବେ ଲୋ। ଇଏ ମାମୁଁ, ଆର୍ ମୋର୍ ସାଥିରେ ଗଲେ ନାଇଁ ହୁଏ? ଯ କହିଦେବ, ବୁଲି ବୁଲା କରି ଯିବେ ଘା। ଏ ମକର। ହଁ, ହଁ। ତୁମର ସେ ନନୀ କାହିଁ ଗଲେ ଲୋ? କିଏ? ତୁମର ନନୀ ଘରେ। ଆମ ନନୀ ଘରେ ଅଛନ୍ ଲୋ। ଇ ମା, ତୁମର ନନୀକେ ଟିକେ ଡାକି ଦେ ତ ବୋଲେ ଟିକେ ନେଇକି ଭେଟ ପଡତି କାଁ ହେଲା? ଆଏ? ହଏ। ଆସବେ ଲୋ, ଆସବେ। ହଁ। ଯେ ସେ ପିଲା ସତେ କହିଛନ୍ ବୋଇଲେ, ହେ ପିଲା ଘରକୁ ଯ କହିଦେ ବୋଲୁ, ହେନ୍ତା ବୋଲୁଥିଲେ। କାଁ ବୋଲବି? ଆଁ? କାଁ ବୋଲବି? ତମର ମାଇ କହିଛନ୍, ହଁ। ଆର୍ ତମକୁ ଯଦି ନୁରା ନୁରା ଖୁଜା ଖୁଜା ଲାଗୁଛେ ବୋଇଲେ, ଯ ଟିକେ ବୁଲିକି ତାଙ୍କର ଘର ଆଡେ ଆସ ବୋଲି କହିଦେବ। ସତେ କା? କହିଲୁ। ଏ ମକର, ହଁ, ହଁ। ତୁମେ ନାଇଁ ଗଲ ଭାଇ, ସେ ପିଲା ବିଷ ମରା ଖାଇକି ମରିଯିବେ ଲୋ। ଏ, ମରିଗଲେ ଆମର କାଇଁ ଚାନ୍ ନା ଯିବା ଯେ? ଗୁଟେ କାମ କର ଲୋ, ମୋର ଗୁଟେ ବୋଲି ଭଞ୍ଜା ମରି ହୋଇଛି ବୋଲି ମତେ ବି ଡର ଲାଗୁଛି। ହଁ। ଯ କହିଦେବ ସେ ପିଲାକେ। ହେଥିଲାଗି ତ କହୁଛେ ଯେ ଚାଲ୍ ଯିମା ବୋଲି କରି। ନାଇଁ ଲୋ, ତମେ ଯ କହିଦେବ। ହେତା ଲାଗି ମହରା ଖାଇଦେବା ରେ। ଏ ବୁଆ ହୋ। ହଁ। ତତେ ଝୁରି ଝୁରି କରି ଶୁଖି ଯିବା ରେ। ତୋର ଲାଗି ମହରା ଖାଇଦେମି ରେ। କାହା ଲାଗି? ମୋ ଲାଗି? ହଁ। ସତେ? ମା କସମ। ତୁଇ ତ ମୋହନି ଦାଇ ଦେଲୁ ହାରେ ରାଧା। ଆରେ ପଲେ ଆରେ। ତୁଇ କହିଲେ ଆଇବା? ଗାଁ ଶୁଆ। ଆଲୋ, ଆଲୋ ମୋର୍ ସାଙ୍ଗେ ଯିମା। ନାଇଁ ରେ, ସମିଆ ହେଲା, ମୁଇଁ ଯାଇ ନାଇଁ ପାରେ। କା ସମିଆ ହେଇ ତୋରା, ଇଟା ଠିକ୍ ଟାଇମ୍। ନା କହିଲେ ଟାଇମ୍ ଇଟା। କହ, କହ। ହେତା ଲାଗି ମହରା ଖାଇଦେବା ରେ, ତତେ ଝୁରି ଝୁରି କରି ଶୁଖି ଯିବା ରେ। ହେତା ଲାଗି ମହରା ଖାଇଦେବା ରେ, ତତେ ଝୁରି ଝୁରି କରି ପାଗଲ ହେବା ରେ। ତୁ ତ ମନି ଦାଇ ଦେଲୁ ହାରେ ରାଧା। ଆଲୋ, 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 ମୋର୍ ସାଙ୍ଗେ ଯିମା। ଆରେ, ଆଲୋ, ଆଲୋ, ମୋର୍ ସାଙ୍ଗେ ଯିମା। ଏ ମକର, ହେତା ଲାଗି ସେ ବେଣୁ ପାଣି ଛାଡ଼ି ଦେଲେନ ଅରନ୍ ପାଣି। ଚାଲ ଯିମା ରାଧା ସଜନୀ, କେତେ କରୁଛୁ ତୁଇ ଗୁମାନୀ। ହେତା ଲାଗି ସେ ବେଣୁ ପାଣି ଛାଡ଼ି ଦେଲେନ ଅରନ୍ ପାଣି। ଚାଲ ଯିମା ରାଧା ସଜନୀ, କେତେ କରୁଛୁ ତୁଇ ଗୁମାନୀ। ତତେ ପାଗଳ ହେଇ ସତୀ ମରି ଯିବା ରେ, ତତେ ଝୁରି ଝୁରି ପିଲା ଶୁଖି ଯିବା ରେ। ତତେ ପାଗଳ ହେଇ ପିଲା ମରି ଯିବା ରେ, ତତେ ଝୁରି ଝୁରି କରି ଶୁଖି ଯିବା ରେ। ତୁ ତ ମନି ଯାଇଛୁ ଲୋ ହର ରାଧା। ଆରେ ଆଲୋ, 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 ମୋର୍ ସାଙ୍ଗେ ଯିମା। ଆରେ ଆଲୋ, ଆଲୋ, ମୋର୍ ସାଙ୍ଗେ ଯିମା। ଯ ଲୋ, ଯ କହିଦେବ। ଦେଖ ତ। ହଁ। କେନ୍ଥିର୍ ଲାଗି ନାଇଁ ଯାଏ ବୋଲୁଛ, ମୁଇଁ ଜାନିଛେଁ। କହିଲୁ? ଟଙ୍କା ପଇସା ଲାଗି ବୋଲୁଛ ତ? ନାଇଁ, ନାଇଁ। ହଁ? କିଛି ନାଇଁ, ଯ କହିଦେବ ଯେ ପିଲାମାନେ ଆମର ଘର ଆଡ଼େ ବୁଲି ବୁଲା କରି ଯିବେ। ଶୁଣ ତ, ତୋର ନାଇଁ କି ମୋର ନାଇଁ, 500 ଟଙ୍କା ଦେବି, କାମ ଅଛି କହ। ନାଇଁ ହୁଏ। ଏ ମକର। ପଇସା ପତର କିଛି ନାଇଁ ଲୋ, ଯ ହେ ପିଲାକେ କହିଦେବ। ମାମୁଁ, ଚାଲ ପଲାମା ହାତ ଆଗ। ଏତ୍କି ବେଲେ ଯିବୁ? ଆଗ ନାଇଁ ଯା ବୋଲଛେ। ଏ ଘରୁ କୁନା ବଟେଦାର ଯିମା, ଏ ଘର କୁନା ଥାକିରି ଯିବୁ ମାରେ। ଶୁଣ ତ। ଯାର କିନ୍ତୁ ରେ ଢୋଲା। ମତେ ଢୋଲା ଭଲ୍ ନାଇଁ ଲାଗେ। ଓଏ ତ ଦେଖ। ହଁ। ଯା, ଫୁଲମାଲା ଦେଇ ଦେ, ଯା। ହ୍ୟାଲୋ। ଯେ 500 ଟଙ୍କା ଥି ତ ନି ବଇଲ। ହଁ, ହଁ। ଯେ ଇଟା ତୁମ ନା କି ଆମର ନାଇଁ ନା? 250, 500 କର। ହଏ। ଯେ ଆର୍ 500 ହେଥିରେ ମିଶେଇକି ଦେମୁ, 1000 ଟଙ୍କା ଦେମୁ ବୋଲଛୁ, କାଁ ବୋଲଛୁ, ଯିବୁ କି ନି କହ? ନାଇଁ ହେଇପାରେ। ଦେଖୁଛୁ କାଁ ଗୋ ମାମୁ? ଯ କହିଦେବ, ଯ ହେ ପିଲାକେ କହିଦେବ ଯେ ଆମର ଘର ଆଡ଼େ ବୁଲି ବୁଲା କରି ଯିବେ। ମୋର ଭଞ୍ଜା ଅବୁଝାଟା। ସତେ କାଁ? ହୁଁ। କିଏ ମକର? ହଁ, ହଁ। ତମେ ନେଇ ଯାଅ। ନାଇଁ ରୋ, ନାଇଁ ଯାଇପାରେ ଭାଇ, ମୋର ଶାଶ ନନ୍ଦର ଘର, ମୁଇଁ ଘରୁ ବାହାରକେ ବାହାରି ନାଇଁ ପାରବାର, ଦିନ ରାତି ସବୁବେଲେ କାମ, କାମେ କାମେ ମୁଇଁ ସଢ଼ି ଯାଉଛେ ମକର। ସତେ କାଁ? ମୁଇଁ ଘରୁ ବାହାରକେ ବାହାରି ନାଇଁ ପାରବା ଲୋ। ହଁ। ହୁଁ। ବୋଲେ ସେ ପିଲା ଘରକୁ କହି ନାଇଁ ଯାଇକରି? ଆଁ? କହିଦେମି ଆଇବେ। ହଁ। ସତେ କାଁ? ହଇ। ଆର୍ ଦୁତିକା ବଇଲା ଆର୍ ଯାଉଛି ମୁଇଁ, ଆର୍ ମୋ ବଲା ସଜନୀ ଲୋ ମାନିଲ ନାଇଁ। ଏ ମା ଶୁଣି ରାଧିକା ନ ଦେଲେ ଉତ୍ତର, ଏ ମା ଶୁଣି ରାଧିକା ନ ଦେଲେ ଉତ୍ତର। ଆର୍ ଗଲା ବାଟେ ତତେ ମାରୁଟେ କରଲୋ ଘିଚିବା ବୁଢ଼ା ହୁଡ଼ାର। ହେ ମା ଦୂତୀ ପ୍ରବେଶ କୃଷ୍ଣ ପାଶର। ଯେ ଦେଖି ଆଗୋ ଦକ୍ଷିଣ ଯଶୋଦା ସୁତ ପଚାରନ୍ତି ସହି ଗୋ କି ବୋଇଲେ ରାଏ। ଆଗୋ ପଚାରନ୍ତି ସହି ଗୋ କି ବୋଇଲେ ରାଏ। ଦୂତିକା ଗୋ। ସଖୀ ଗୋ କଥା ହେଉଛି ରେ, ଏ ଧନ କଥା ହେଉଛି ତା। ଦୂତୀ ଗୋ। ଇବା ତୁମେ ଏକଲା ଆଲ ଯେ, ମୋର ରାଧା ମାଇ ସେ କାଇଛି? ଯେତେ ବୁଝାଇ କହିଲି ମୁଇଁ। ଇଏ ମା। ଯେତେ ବୁଝାଇ କହିଲି ମୁଇଁ ଗୋ ସୁନା। ନାଇଁ ବଇଲା ରାଇ ଗୋ ବାବୁ ନୀଳମାଧଇ। ମୁଲା ଟୋଟାଲ ନାଇଁ ବୋଇଲେ କାଁ ଗୋ? ଯେତେ ବୁଝାଇ କହିଲି ମୁଇଁ, ଯେତେ କରି ବୁଝାଇ କହିଲି ମୁଇଁ ଗୋ ପିଲା। ନାଇଁ ବଇଲା ରାଇ ଗୋ ସୁନା ନୀଳମାଧଇ। ଜବରଦସ୍ତି ଧରି ହେଇଗଲା। ବାବୁ ଗୋ, ଆଗୋ ଅନେକ ପ୍ରକାର ମୁଇଁ ବୁଝାଇ କହିଲି ଯାଇ ଗୋ, ବୁଝାଇ କହିଲି ଯାଇ। ଅନେକ ପ୍ରକାର ମୁଇଁ ବୁଝାଇ କହିଲି ଯାଇ ଗୋ, ବୁଝାଇ କହିଲି ଯାଇ। ବିଲକୁଲ ନାଇଁ ବଇଲା ତୁମର ମାଇ, ମନା କରିଦେଲା ଚାନ୍ଦ ମୁହିଁ ଗୋ ସୁନା। ନୀଳ ମାଧଇ ଗୋ ଗେଲା, କଳା ନାଇଁ ଗୋ ସୁନା, ନୀଳ ମାଧଇ। ବାବୁ ଗୋ, ନଣନ୍ଦ ତାର କୁଟିଲା, କେତେ କେତେ ମାଡ଼ ଦେଲା ଗୋ, କେତେ କେତେ ମାଡ଼ ଦେଲା। ନଣନ୍ଦ ତାର କୁଟିଲା ଗୋ, କେତେ କେତେ ମାଡ଼ ଦେଲା ମା, କେତେ କେତେ ମାଡ଼ ଦେଲା। ମୋର ତ ଜୀବନେ ଆସରା ନାଇଁ, ମୋର ତ ଜୀବନେ ଆସରା ନାଇଁ ଗୋ ବାବୁ। ନୀଳ ମାଧଇ ଗୋ ସୁନା, କଳା କନାଇ ଗୋ ଗେଲା, ନୀଳ ମାଧଇ। ନାଇଁ ବୋଇଲେ। ହଁ, ହଁ, ହଁ। ବାଳୁତ ଶିଷ୍ୟ, ସେ କେନେ ଜାଣିବେ ଶୃଙ୍ଗାର ରସ। ଏନ୍ତା ବୋଇଲେ? ହଁ। ଆର୍ ଗୁରୁ ପରି ମତେ କହୁ ବୁଝାଇ, ଗୁରୁ ପରି ମତେ କହୁ ବୁଝାଇ, ଆର୍ ଅନେକ ପ୍ରକାର ବଚନ କହି ରହିଲା ହୋଇ ମୌନ। ଆଗ ତୁମର ବୁଦ୍ଧି ବାଟ ଗୋ ଦେଖ ନନ୍ଦ ଚାଟ। ଆଗ ତୁମର ବୁଦ୍ଧି ବାଟ ବା ଦେଖ ନନ୍ଦ ଚାଟ। ଆହା। ଆଗ ସୁନା ପିଲା ଗଲାମି ଯାଉଅଛି ମୋର ବାସ। ବାବୁ ଗୋ। ହଁ, ହଁ। ତୁମର ମାଇ କହିଛନ୍। ହଁ, ହଁ। ସେ ପିଲା ଦିହରେ ଯଦି ରକତ ଥିବା, ହଁ, ହଁ। ତ ଆମର ଘରକେ ଆସବେ, ଭେଟ କରି କରି ଯିବେ। ହଁ, ହଁ। ଯଦି ରକତ ନାଇଁ ଥିବା, ନାଇଁ ଆଇବେ କହିଲେ। ହଁ, ହଁ। ଆର୍ କହିଦେବ ସେ ପିଲା ଘରକୁ ଆଇବେ ବୋଇଲେ, ପିଲା ତୁମେ ଯିବ କି କେନ୍ତା କରବ ଯେ? ଠିକ ଅଛେ ଧନ, ତାହେଲେ ମୁଇଁ ଯାଉଛେଁ। ହଉ ଯ ହେନ୍ତା ହେଲେ। ହଁ, ହଁ। ଉଲକି ଯାଉଛେଁ ଗୋ ବା। ହଁ, ହଁ, ସର୍ବାରିଷ୍ଟ ଶାନ୍ତି ହଉ। ମୋର କଥା ଟିକେ ମନେ କରୁଥିବ। ମନେ କରୁଥିମି। ହଏ। ହଁ, ହଁ। ଯାଉଛେଁ ଧନ। ଜୟ ଜୟ ହରି ହେ। ଦୂତିକା ମୁଖରୁ ଶୁଣିଅଛି ତ ମଦନ ଜ୍ୱାଳାରେ ତନୁ ଆରତ। ହରି ହେ, ଦୂତିକା ମୁଖରୁ ଶୁଣିଅଛି ତ ଆର୍ ମଦନ ଜ୍ୱାଳାରେ ତନୁ ଆରତ। ଆର୍ ପଲଙ୍କ ତେଜି ଉଠିଲେ ମୋହନ। ଆର୍ ଚନ୍ଦ୍ରସେନା ପୁରେ କଲେ ଗମନ ରାଧା ଶୂନ୍ୟ ମନ୍ଦିରେ। ତାଙ୍କର ଦ୍ୱାରେ ପରବେଶ ହୋଇ ଋଷିକେଶ ନାରାୟଣ ନାରାୟଣ। ଯାଇ କବାଟରେ କରିଦେଲେ, ଯାଇ କବାଟରେ କରିଦେଲେ ନାରାୟଣ। ଯେନ୍ତା ଉଠାଲେ ବି ନାଇଁ ଉଠୁଛନ୍। ବୁଆ, ମାଇ ଆର କବାଟ କେ କାଣା ଥିବୁ, ସଟ୍ ମାରୁଛି। ସଟ୍ ମାରୁଛି ରେ ବାବୁ। ହଁ। ତାହେଲେ କେନ୍ତା କରମା? ଏ ବାବୁ। ହଁ। ମାଇ ହାରା କେନ୍ତି ଶୋଇଛନ୍ ଜାନଲ ନ ଭା? କେନ୍ତି ଶୋଇଛନ୍? ମାଇ ଧରା ଚେତି କରି ଶୋଇଛନ୍। ହେନ୍ତା କେଁ? ହଁ। ଆରେ ଚେଇଁ ଶୋଇଥିବ ଯେ। ଆରେ ତାକୁ ଉଠାବ କିଏ ବୋଲା? ଉଠାବ କିଏ? ତାହେଲେ ଟିକେ ଭଲ କରି ଉଠାବାକେ ପଡବା। ହଁ। ରାଧେ ରାଧେ। ଗଜଦନ୍ତ ପଲ୍ୟଙ୍କରୁ ନିଦ୍ରା ଖଣ୍ଡିକ ଭାଙ୍ଗ ଗୋ ଏ କିଶୋରୀ। ହୋ ହୋ ରେ। କିଏ ସେ ଡାକୁଛ ମୋ ନାମ ଧରି, ମୋ ନାମ ଧରି, ମୋ ନାମ ଧରି ଗୋ, ମୋ ନାମ ଧରି? ଆଗୋ କାମ ଆତୁରେ ଡାକୁଛି ମୁଁ କୁଞ୍ଜ ବିହାରୀ, ମୁଇଁ କୁଞ୍ଜ ବିହାରୀ। ଆରେ କୁଞ୍ଜ ବିହାରୀ ଯେ ଶିଶୁ ସାରି ବାବୁ ଗୋ। ରାତ୍ରେ ଆସିବେ କିପରି ଗୋ ମୋର ଗେହ୍ଲା, ରାତ୍ରେ ଆସିବେ କିପରି? ନା, ନା, ରାଧା ମାଇ, ମୋର ନାମ ଘନଶ୍ୟାମ, ଘନଶ୍ୟାମ, ଘନଶ୍ୟାମ। ଘନ ଯେ ଆକାଶ ଚିହ୍ନ ବାବୁ ଗୋ। ମୋର ଗେହ୍ଲା ଖୋଜିଛ ସ୍ୱର୍ଗ ଭୁବନ ଗୋ, ଖୋଜିଛ ସ୍ୱର୍ଗ ଭୁବନ। ନା, ନା, ରାଧା ମାଇ, ମୋର ନାମ କଳା ଭ୍ରମରବର, ତୋ ପୁଷ୍ପ ଚୁମ୍ବିବାକୁ ଆସିଛି ଗୋ ରାଧେ। ଫିରି ଯା ରେ ଫୁଲ ରସିଆ, ମୋର କଳା ଭ୍ରମର, ନଗରରେ କଳା ଭ୍ରମର। ଆରେ ଫୁଲକେ ଦେଖି ଲୁଭେ ମରୁଛୁ, ମାନ ଲାଗେ ଡର। ଫିରି ଯା ରେ ଫୁଲରସିଆ ମୋର କଲା ଭ୍ରମର ନଗରରେ, କଲା ଭ୍ରମର। ଆରେ ଫୁଲକେ ଦେଖି ଲୁଭେ ମରୁଛୁ, ମାନେ ଲାଗେ ଡର। ଆରେ ଫୁଲକେ ଦେଖି ଲୁଭେ ମରୁଛୁ, ମାନେ ଲାଗେ ଡର। ମଲ୍ଲୀ ମାଳତୀ ସେବତୀ ମା, ଫୁଲ ଫୁଟେ ନାନା ଜାତିରେ। ମଲ୍ଲୀ ମାଳତୀ ସେବତୀ ମା, ଫୁଲ ଫୁଟେ ନାନା ଜାତିରେ। କେଉଁ ଫୁଲରେ ଆଦର ମୋର କହ ରେ କଲା ଭ୍ରମର। କେଉଁ ଫୁଲରେ ଆଦର ମୋର କହ ରେ କଲା ଭ୍ରମର। ଆରେ ଫୁଲକେ ଦେଖି ଲୁଭେ ମରୁଛୁ, ମାନେ ଲାଗେ ଡର। ଆରେ ଫୁଲକେ ଦେଖି ଲୁଭେ ମରୁଛୁ, ମାନେ ଲାଗେ ଡର। ତ୍ରେତୟା ଯୁଗରେ ଜାଣ ମା, ସେହି ଅଞ୍ଜନା ନନ୍ଦନ ରେ। ତେଜା କଲେ ନାରୀ ଫୁଲରେ। ତୁହି ହେଉଛୁ ପାଗଳ ମା। ସନାତନ ସେ ଫୁଲକୁ ମା ଦୁରୁ କରଇ ଜୁହାର। ସନାତନ ସେ ଫୁଲକୁ ମା ଦୁରୁ କରଇ ଜୁହାର। ଆରେ ଫୁଲକେ ଦେଖି ଲୁଭେ ମରୁଛୁ, ମାନେ ଲାଗେ ଡର। ଆରେ ଫୁଲକେ ଦେଖି ଲୁଭେ ମରୁଛୁ, ମାନେ ଲାଗେ ଡର। ନନି ଲୋ, ଦେଖ ତ ଲୋ ବଇନି, କେନର୍ ଚୋର୍ ମାନେ ଆସିକରି ଆମର୍ କବାଟକେ ଠକ୍ ଠକ୍ ପିଟୁଛନ୍, ମାଇଁ ମାଇଁ ବୋଲି ଡାକୁଛନ୍, ବଡ଼ା ଉତ୍ପାତ ହେଇଯାଉଛନ୍। ଯ ତ ତାକର୍ ନାଁ କାଁ ଟିକେ ପଚରା, ଏମାନେ କେନୁ ଆସିଛନ୍ ଯେ? ନାଁ କାଁ ପଚରା ହେମି? ହଏ ଲୋ। ଯାଉଛେ ରେ। ବାବୁ, ତାପରେ ବନେ ବନେ ଆଗରେ ଘାଟି ହେଲାନ। ମା, ଯେ ଶୁଣ ତ, ତମେ କେନୁ ଆଇଛ ଏଇଟା? ମୁଇଁ କେନୁ ଆସିଛେ? ହଁ, ତମର ଆଡ୍ରେସ ଟିକେ କହିଦିଅ। ଆଡ୍ରେସ? ବାପା କହିଗଲା ନାଇଁ କି? ତମର ନାଁ ଗାଁ ସବୁ ଖୋଲିକିରି କହିଦିଅ। ଖୋଲିକିରି? ମୋର ନାଁ ହଉଛି କୃଷ୍ଣ। ମୁଇଁ ଗୋପପୁର ଆସିଛି। Very nice. ହେ ବହୁ। କାଁ ବୋଇଲେ ଲୋ? ହେ, ତାଙ୍କ ନାଁ କୃଷ୍ଣ ପରେ। ଆର୍ ସେମାନେ ପରେ ଗୋପପୁର ଆସିଛନ୍। ସତେ କାଏଁ? ହଁ। ହେ ନନୀ, ସେମାନେ ଯଦି ପ୍ରକୃତ କୃଷ୍ଣଚନ୍ଦ୍ର ଭଗବାନ ବୋଇଲେ, ତାହେଲେ ଗୋଟେ କଥାଟେ ପଚାରିଲେ କହି ପାରବେ କାଁ? ଯ ତ ପଚରା। ଚିନ୍ତା ଛାଡ଼ ଗୋ, ଚିନ୍ତା ଛାଡ଼, କେତେ ଶିଖିଛ ଯେ? ଅଚିନ୍ତା ଛାଡ଼ ବୋଲୁଛନ୍। କାଁ ବୋଲୁଛନ୍? ଅଗଣ୍ଡି ଛାଡ଼ ବୋଲୁଛନ୍। ଅଗଣ୍ଡି ଛାଡ଼ ବୋଲୁଛନ୍? ହଁ। ପଚରାମା ତାହେଲେ। ନେ କାଁ ଲୋ ବଇନି? ହଁ, ହଁ। ପଚରି ଦେଖମା ଗୋଟେ କଥାଟେ। ଦେଖୁନ୍ ତ, ପହଲା ଟିକେ ଖୁନ୍ଦି ଦେଖୁନ୍। ହଁ, ହଁ। ଲାତ ମାରବା କେନ୍ତା ଯେ? ଏ ସୁରୁ ବାବୁ ସାରି ଦେଲୁ। ଆହା! ଏ ସୁନା ପିଲା କାଣା କଲୁ? ଆହାରେ ମା! ମତେ ଅଯଥା ଅପମାନ, ଅଯଥା ନିନ୍ଦା ନାଇଁ କର। ମୁଇଁ ତମର ଘର ଦୁଆର କେ, ଘର ବାରସନ କେ ମାଡ଼ିଛେ। ମାଡ଼ିଛୁ ଘର। ଏ ତମର ଦହି ସାରିଦେଲି, ତମର ମହି ସାରିଦେଲି, କାଣା ସାରିଦେଲି ତମର? ଘରକେ ନାଇଁ ଯିବାର ତାହେଲେ ଆମେ। ହଁ। ଆରେ ହୁଡ଼ା କୁଦା କରୁଛୁ କେଁ? ମାଇ ବଲବେ ପରେ ଲୋ, ମାଇ ବଲବେ। ଆର୍ ଦେଖ ତ, ଆମେ ନନ୍ଦ ଭାଉଜ ଦୁଇଟା ଘର ଭିତରେ ଅଛୁ। ଆର୍ ଦେଖ ତ, ଦୁଆର ବନ୍ଦ ଆତିକରି କେଡ଼େ ଉତ୍ପାତ ହେଇଯାଉଛନ୍ ଯେ। ଇ ବୁଆ କାର ମାଇ ଘରକେ, ମାମୁ ଘରକେ ଗଲେ କାଁ, ହେଟା କାଁ ଦୁଆର ବନ୍ଦ ଅଛେ ବୋଲି। ହେ। ଘର ଭିତରେ ଢୁକିଛେ ବୋଲି। ହଁ। ହେ ନନୀ, ପଚରାମା। ଏ ସୁରୁ ବାବୁ କାଣା କଲୁ? ଏ ସୁନା ପିଲା କାଣା କଲୁ? ଏ ସୁରୁ ବାବୁ ସାରି ଦେଲୁ। ଏ ସୁନା ପିଲା ସାରି ଦେଲୁ। ଏ ସୁରୁ ବାବୁ ସାରି ଦେଲୁ। ଏ ସୁନା ପିଲା କାଣା କଲୁ? ଆରେ ମାଇ ବଲୁଛୁ ଆର୍ ହୁରିଆ କରୁଛୁ। ମାଇ ବଲୁଛୁ ଆର୍ ହୁରିଆ କରୁଛୁ। ଇଜ୍ଜତ ମହବ୍ବତ ସାରି ଦେଲୁ, ସାରି ଦେଲୁ। ଏ ସୁରୁ ବାବୁ ସାରି ଦେଲୁ। ଏ ସୁନା ପିଲା କାଣା କଲୁ? ଏ ସୁରୁ ବାବୁ କାଣା କଲୁ? ଏ ସୁରୁ ବାବୁ ସାରି ଦେଲୁ। ହେ ନନୀ, କାଁ ହେଇଛେ ଜାନିଛ? କାଁ ହେଇଛେ? ସତ୍ୟ ଯୁଗେ ହରି କା ପାପ କଲ ଯେ କଲି ଯୁଗେ କା ନାଇଁ। ଆର୍ ତ୍ରେତା ଯୁଗେ ହରି କା ପାପ କଲ ଯେ କଲି ଯୁଗେ ହାତ ନାଇଁ। ସତ୍ୟ ଯୁଗେ ହରି କା ପାପ କଲ ଯେ କଲି ଯୁଗେ କା ନାଇଁ। ଆର୍ ତ୍ରେତା ଯୁଗେ ହରି କା ପାପ କଲ ଯେ କଲି ଯୁଗେ ହାତ ନାଇଁ। ବାବୁ ଗୋ, ହଁ, ହଁ। ସତ୍ୟ ଯୁଗରେ ହଁ, ହଁ। ତମେ କାଁ ପାପ କରିଥିଲ ଯେ, ହଁ, ଏହି କଳି ଯୁଗରେ ସେହି ଜଗନ୍ନାଥ ଦାରୁ ଦେବତା ରୂପରେ ଯେନ୍ ସେହି ପୁରୀ ଧାମରେ ବସିଛ, ହଁ, ହଁ। ତମର କର୍ଣ୍ଣ ନାହିଁ। ହଁ, ହଁ। ସେହି ଜଗନ୍ନାଥ ମହାପ୍ରଭୁଙ୍କର କର୍ଣ୍ଣ କାହିଁ ପାଇଁ ନାହିଁ? ହଁ, ହଁ। ଟିକେ ମତେ ବୁଝେଇ ଦେବ? ହଁ ଗୋ। ସତ୍ୟ ଯୁଗରେ ତମେ କାଁ ପାପ କରିଥିଲ ଯେ, ହଁ, ତମର କର୍ଣ୍ଣ ନାଇଁ ନ? ହଁ, ହଁ। ଆର୍ ତ୍ରେତା ଯୁଗରେ ତମେ କାଁ ପାପ କରିଥିଲ ଯେ, ହଁ, ଏହି କଳି ଯୁଗରେ ଥୁଣ୍ଟା ଜଗନ୍ନାଥ ହେଇକରି ସେ ପୁରୀ ବଡ ଦେଉଳରେ ବସିଛ? ହଏ ଗୋ। ମତେ କହିଦେବ ଧନ। ଇଟା ତ। ହଏ, ହଏ। ହଁ, ହଁ। ବାବୁ ଗୋ। ହଁ। ଏ ବାବୁ, ସତ୍ୟ ଯୁଗେ ତମେ କାଁ ପାପ କଲ ଯେ କଲି ଯୁଗେ କା ନାଇଁ। ଆରେ ତ୍ରେତା ଯୁଗେ ହରି କାଁ ପାପ କଲ ଯେ କଲି ଯୁଗେ ହାତ ନାଇଁ। ଗୁଟା ଗୁଟା କରି କହ ବଂଶୀଧାରୀ, ଗୁଟା ଗୁଟା କରି କହ ବଂଶୀଧାରୀ। ଯଦି କହିଦେବ ମୋର ଧନ, ହଁ, ହଁ। ଆର୍ ଶୁନଲେ ତରି ଜିମି ଭବନୁ। ଏ ସୁରୁ ବାବୁ ସାରି ଦେଲୁ। ଏ ସୁନା ପିଲା କାଣା କଲୁ? ଏ ସୁରୁ ବାବୁ ସାରି ଦେଲୁ। ଏ ସୁନା ପିଲା କାଣା କଲୁ? ନନୀ ଲୋ, ଏ ନନୀ, ଦ୍ୱାପର ଯୁଗେ ହରି କେନ ଅଭିଶାପ ଲାଗି କଳି ଯୁଗେ ପାଖି ପତା ନାଇଁ। ଦ୍ୱାପର ଯୁଗେ କେନ ଅଭିଶାପ ଲାଗି କଳି ଯୁଗେ ଆଖି ପତା ନାଇଁ। ଆର୍ କେନ୍ ଠାନେ କାଁ ପାପ କଲ ଯେ ଗୋଡ଼ ବି ତ ତୁମର ନାଇଁ। ଆର୍ କେନ୍ ଠାନେ କାଁ ପାପ କଲ ଯେ ଗୋଡ଼ ବି ତ ତୁମର ନାଇଁ। ଭୁଲ କଲୁ ଯେ କା ଭଲ କଲୁ ପିଲା, ଭୁଲ କରିଛୁ ଟିକେ ଭଲ କରିଛୁ ଯେ। ନନୀ ଲୋ, ଇଟା ଭୁଲ କରିଛନ୍ କି ଭଲ କରିଛନ୍ ଯେ ନିଜେ ବି ସେମାନେ ଜାନିଛନ୍ କି ନିଜେ କିଏ ଜାନେ? କିଏ ଜାନେ? ବାବୁ ଗୋ। ମାଇ ଗୋ। କାଁ ହେଇଛେ ଜାନିଛ? କହ। ଭୁଲ କରିଛୁ କି ଭଲ କରିଛୁ ଯେ, ଭୁଲ କରିଛୁ କି ଭଲ କରିଛୁ ଯେ। ଆରେ ବିପିନ ବୋଲେ ଏତେ ସାରି ହେଲୁ। ନା ପିଲା କାଣା କଲୁ? ଏ ସୁରୁ ବାବୁ ସାରି ଦେଲୁ, ଏ ସୁନା ପିଲା ସାରି ଦେଲୁ। ନନି ଲୋ, ହଁ। ଇ କଥା ଯଦି ବୁଝେଇକରି କହିଦେବେ ତ, ହଁ। ଆମେ ପ୍ରକୃତ କୃଷ୍ଣଚନ୍ଦ୍ର ଭଗବାନ ବୋଲି ବିଶ୍ୱାସ କରମା ଲୋ। ବାବୁ। ହଁ। କହିଦେମା, ବାବୁରେ। ମାଇ ଘରେ କାଁ ବୋଲି ପ୍ରଶ୍ନ କରିଛନ୍? କାଁ ବୋଲେ? ଶ୍ରୀ ଜଗତର ନାଥ ଜଗନ୍ନାଥ ସ୍ୱାମୀ ନୟନ ପଥଗାମୀ ଭବ ତୁମେ। ହଁ, ହଁ। ଶ୍ରୀ ଜଗନ୍ନାଥଙ୍କର, ହଁ। ବାବୁରେ, କର୍ଣ୍ଣ ନାହିଁ। ହଁ, ହଁ। ବାବୁରେ, ଆଖିରେ ପତା ନାହିଁ। ନାଇଁ। ହସ୍ତ ନାହିଁ। ନାଇଁ। ଏବଂ ପାଦ ନାହିଁ। ନାଇଁ। ତ ତାର ଅର୍ଥ ପଚାରିଛନ୍, ହଁ। ସତ୍ୟ ଯୁଗରେ କାଁ ଦୋଷ କରିଥିଲେ ଯେ ଭଗବାନ, ହଁ। କଳି ଯୁଗରେ ତାଙ୍କର କର୍ଣ୍ଣ ନାହିଁ? ନାଇଁ। ତ୍ରେତୟା ଯୁଗରେ କାଁ ଦୋଷ କରିଥିଲେ ଯେ ଭଗବାନ, ହଁ। ବାବୁରେ, କଳି ଯୁଗରେ ତାଙ୍କର, ବାବୁରେ, ହଁ। ହସ୍ତ ନାଇଁ ନ? ନାଇଁ। ଏବଂ ଦ୍ୱାପର ଯୁଗରେ ହରି କାଁ ଦୋଷ କରିଥିଲେ ଯେ, ହଁ। ବାବୁରେ, ଭଗବାନଙ୍କର, ବାବୁରେ, ଆଖିର ପତା ବି ନାଇଁ ନ? ନାଇଁ। ଆର୍ କେନେ ହରି କାଁ କାମ କଲ ଯେ ପାହାବି ତତ। ନାଇଁ। ଜଗନ୍ନାଥଙ୍କର ହସ୍ତ ନାଇଁ, ନାଇଁ। କର୍ଣ୍ଣ ନାଇଁ, ନାଇଁ। ଆଖିର ପତା ନାଇଁ, ନାଇଁ। ଏବଂ ପାଦ ନାଇଁ। ନାଇଁ। କାହିଁକି? ହଁ। ମାଇ ଗୋ, ତାହେଲେ ତମକୁ ଟିକେ ମୁଇଁ ଭଲ କରି ବୁଝେଇ ଦଉଛେ ମୋର ଧନା। କହ, କହ। ଟିକେ ଶୁଣୁଥା। ହଁ, ହଁ। ବାବୁରେ। କହ ଗୋ। କହିଦେମା। ହଁ, ହଁ। ଆଗୋ ସତ୍ୟ ଯୁଗର କଥା ଶୁଣ ଗୋ ଧନ। କୁମ୍ଭୀର ଧଇଲା ରେ ଗଜ ଚରଣ। ହଏ ଗୋ। ଆଗୋ ସତ୍ୟ ଯୁଗର କଥା ଶୁଣ ଗୋ ଧନ। କୁମ୍ଭୀର ଧଇଲା ରେ ଗଜ ଚରଣ। ହଏ, ହଏ। ଗଜ ଡାକନ୍ତେ ଶୁଭିଲା ମୋ କର୍ଣ୍ଣ। ହଁ, ହଁ। ଗଜ ଡାକନ୍ତେ ଶୁଭିଲା ମୋ କର୍ଣ୍ଣ। ହଏ ଗୋ। ଆଗୋ ଚକ୍ରେ ସେ କୁମ୍ଭୀର କଲି ନିଧନ ଯେ, ଶ୍ରାପ ଦେଲା ସେ କୁମ୍ଭୀର। ହଏ, ହଏ। ଆର୍ ବିନା ଦୋଷେ ମତେ ହୋ କିମ୍ପାଇ ମାଇଲା। ହଁ। ପ୍ରଭୁ ବିନା ଦୋଷେ ମତେ ହୋ କିମ୍ପାଇ ମାଇଲା। ହଏ ଗୋ। ନ ରହିବ କର୍ଣ୍ଣ ତୋର କଳି ଯୁଗେ, ନ ରହିବ କର୍ଣ୍ଣ ତୋର। ନ ରହିବ କର୍ଣ୍ଣ ତୋର କଳି ଯୁଗେ ରେ, ନ ରହିବ କର୍ଣ୍ଣ ତୋର। ବାବରେ, ସତ୍ୟ ଯୁଗର ଘଟଣା କାଣା ହେଇଛେ? ସତ୍ୟ ଯୁଗରେ ବାବରେ, ସମୁଦ୍ରରେ କିଏ ଥାଏ? କୁମ୍ଭୀର ଥିଲା। ହଁ, ହଁ। ଏଇ ସମୟରେ ଗଜରାଜ ପାଣି ପିଇ ଯାଇଛନ୍, ହଁ। ସେ ହସ୍ତି ପାଣି ପିଇ ଯାଇଛନ୍। ହଁ। ଏଇ ସମୟରେ ନିଜର ଖାଦ୍ୟ ବୋଲିକରି ଯେତେବେଳେ କୁମ୍ଭୀରକେ ବାବରେ ତାଙ୍କର ପାଦକେ ଧରି ପକେଇଛନ୍। ହଁ। ଏଇ ସମୟରେ ଗଜ ଆର୍ତ୍ତ ଚିତ୍କାର କଲା, "ହେ ନାରାୟଣ, ହଁ, ହଁ। ମତେ ରକ୍ଷା କର।" ହଁ। ସେଇ ସମୟରେ ଭଗବାନ, ହଁ। ବୈକୁଣ୍ଠରେ ଥିଲେ, ହଁ। ଆର୍ ବୈକୁଣ୍ଠରେ ଥାଇକରି ବାବରେ ଶୁନି ପାଇଲେ ଗଜର ଡାକଟା। ହଏ, ହଏ। ସେ ବୈକୁଣ୍ଠରୁ ସେ ସମୁଦ୍ର କେତେ ଦୂରତା ହେବା? କେତେ ଦୂର ଗୋ? ଲକ୍ଷେ ଯୋଜନ ହେବା। ହଁ, ହଁ। ଲକ୍ଷେ ଯୋଜନରେ ଥାଇକରି ଗଜର ଡାକ ଶୁଣିକରି, ହଁ। ଚକ୍ର ପେଶିକରି କୁମ୍ଭୀରକେ ବିନାଶ କରିଦେଲେ। ହଁ, ହଁ। ସେଇ ସମୟରେ କୁମ୍ଭୀର କହିଲା, "ହେ ଭଗବାନ, ହଁ, ହଁ। ବିନା ଦୋଷେ ମତେ ତମେ କାଁ କରି ମାଇଲ? ମୋର ଖାଦ୍ୟ ତ ମୁଇଁ ଖାଉଥିଲି, ତୁମର ମୁଇଁ କାଁ ଦୋଷ କରିଦେଲି ଯେ ମତେ ମାରିଦେଲା ପ୍ରଭୁ?" ହଁ, ହଁ। ଯେନ୍ ଲକ୍ଷେ ଜଣ ଯେନ୍ ଡାକଟା ଶୁନିଛ, ଗଜର ଡାକଟା, ଏ ତୁମର କାନେ ଶୁନଲ ବୋଲି ତ ଆସଲା, ଏ ତୁମର କର୍ଣ୍ଣ ନାଇଁ ରହୁ ବୋଲିକି ଯେତେବେଳେ ଅଭିଶାପ ଦେଲି, ତେଣୁକରି ସେ କୁମ୍ଭୀର ଅଭିଶାପରେ ଆମର ଧନ ଭଗବାନଙ୍କର କର୍ଣ୍ଣ ନାଇଁ ନ କଳି ଯୁଗରେ। ହଁ। ଏଟା ସତ୍ୟ ଯୁଗର କଥା ଗଲା। ହେ ଗୋ। ଆଗୋ ତ୍ରେତୟା ଯୁଗର କଥାକୁ ଶୁଣ, ଆଗୋ ତ୍ରେତୟା ଯୁଗର କଥାକୁ ଶୁଣ। ଆଗୋ କିଷ୍କିନ୍ଧ୍ୟାର ଅଟେ ଗୋ ବାଳି ରାଜନ। ହଁ। ମହାନିମ୍ବ ବୃକ୍ଷ ଉହାଡ଼ ଗଲି। ହଁ। ସେ ମହାନିମ୍ବ ବୃକ୍ଷ ଉହାଡ଼ ଗଲି। ଶର ନିକ୍ଷେପି ବାଳି ବଧ କଲି ଯେ ବାଳି ଦେଲା ଅଭିଶାପ। ହଁ। ବାବରେ, ଯେଉଁ ହସ୍ତେ ତୁମେ ହୋ ମୋର ପ୍ରାଣ ନେଲା, ଆରେ ଯେଉଁ ହସ୍ତେ ତୁମେ ହୋ ମୋର ପ୍ରାଣ ନେଲା, ହଁ। ନ ରହିବ ସେହି ହସ୍ତ କଳି ଯୁଗେ, ନ ରହିବ ସେହି ହସ୍ତ କଳି ଯୁଗେ, ଏହି ମୋର ଅଭିଶାପ କଳି ଯୁଗରେ, ଏହି ମୋର ଅଭିଶାପ। କାଣା ହେଇଛେ? ବାବରେ, କିଷ୍କିନ୍ଧାର ରାଜା ହଉଛନ୍ତି ବାଳି ରାଜା। ହଁ, ହଁ। ବାଳି ଏବଂ ସୁଗ୍ରୀବ ଭାଇକେ ଭାଇ ଦୁଇ ଭାଇ ମାରଗାଲି ହେଲା ବେଲକେ, ଏନ୍ତା ସମୟରେ ବାବୁ ରାମଚନ୍ଦ୍ର ଭଗବାନ ସେ ମହାନିମ୍ବ ବୃକ୍ଷ ୱାଡ଼ରେ ଥାଇକରି ବାବରେ, ବାଳିକେ ଯେନ୍ତା ଲୁକିକରି ଶର ବିଦ୍ଧ କରିଦେଲେ, ହଁ, ହଁ। ବାଳି ରାଜା ମରି ଯାଉଛନ୍। ଏଇ ସମୟରେ ବାଳି ରାଜା କହିଲେ, ହେ ଭଗବାନ, ତାପରେ ରାମଚନ୍ଦ୍ର, ହଁ। ତାପରେ ଭଗବାନ ହୋ, ହଁ। ବିନା ଦୋଷେ ମତେ ତମେ କାଁ କରି ମାଇଲ? ମାଇଲ। ଆମେ ତ ଭାଇକେ ଭାଇ ମାରଗାଲି ହଉଥିଲୁ, ହଁ, ହଁ। ତମେ କାଁ କରି ମାଇଲ? ଯେନ୍ ହାତେ ମାରିଛ, ଏ ତୁମର ହସ୍ତ ନାଇଁ ରହୁ ବୋଲି କହିଥିଲେ ବୋଲିକରି। ହଁ, ହଁ। ତେଣୁକରି ବାଳିର ଅଭିଶାପ ପରେ କଳି ଯୁଗରେ ଭଗବାନଙ୍କର ବାବରେ ହସ୍ତ ନାଇଁ। ବେଶ, ବେଶ। ତାପରେ ଦ୍ୱାପର ଯୁଗର କଥା। କହ, କହ। ଆଗୋ ଦ୍ୱାପରେ ଭୀମ ଆର ଦୁର୍ଯ୍ୟୋଧନ ଯୁଦ୍ଧ, ଗଦା ପିଟଇ ଭୀମ ଅପ୍ରମାଦ। ଦ୍ୱାପରେ ଭୀମ ଆର ଦୁର୍ଯ୍ୟୋଧନ ଯୁଦ୍ଧ, ହଁ। ଗଦା ପିଟଇ ଭୀମ ଅପ୍ରମାଦ। ହଏ, ହଏ। ଆଖି ଠାରିଲି ଜାନୁ ଦେଖାଏନ। ଆର୍ ତେଣୁ ଭୀମ କଲା ତାର ଜାନୁ ଭଗ୍ନ ଯେ, ଶାପ୍ୟ ଦେଲା ଦୁର୍ଯ୍ୟୋଧନ। ବାବରେ, ତୁ ଠାରିଲୁ ବୋଲି ହୋ ମତେ ସେ ମାଇଲା। ବାବରେ, ତୁ ଠାରିଲୁ ବୋଲି ହୋ ମତେ ସେ ମାଇଲା। ଆର୍ ତୁ ଠାରିଲୁ ବୋଲି ହୋ ମତେ ସେ ମାଇଲା। ନ ରହିବ ତୋର ନୟନ କଳି ଯୁଗେ, ଆଖି ପତା ମୋର ନାହିଁ ଜାଣ। ଆଖି ପତା ମୋର ନାହିଁ ଜାଣ କଳି ଯୁଗେ ରେ, ଆଖି ପତା ମୋର ନାହିଁ ଜାଣ। ବାବୁରେ, ଏହି ସମୟରେ କାଣା ହେଇଛେ ଦ୍ୱାପର ଯୁଗର କଥା। ବାବୁରେ, କେଡେ ସୁନ୍ଦର ଚରିତ୍ରଟା ଆଜ୍ଞାମାନେ ବୁଝି ପାରବେ। କେଡେ ସୁନ୍ଦର କଥାଟା ଆଜ୍ଞାମାନେ ସମସ୍ତେ ଜାଣିଛନ୍। ବାବରେ, ଦ୍ୱାପରେ ଭୀମ ଆର୍ ଦୁର୍ଯ୍ୟୋଧନ ଯୁଦ୍ଧ। କଥା କାଣା ହେଇଛେ? ବାବରେ, ମହାଭାରତ ଯୁଦ୍ଧ, ଭାଇକେ ଭାଇ ମାରଗାଲି ହଉଥିଲେ। କୌରବ ଏବଂ ପାଣ୍ଡବ। ପାଣ୍ଡବମାନେ ଜିତିଗଲେ, ହଁ। ଆର୍ କୌରବମାନେ ହାରିଗଲେ। ହାରିଗଲେ। ଯେତେବେଳେ ହାରିଗଲେ, ହଁ। ବାବରେ, ପାଣ୍ଡବମାନେ ଦୌଡ଼ି ଦୌଡ଼ି ଗଲେ। ମାତା କୁନ୍ତୀ ରାଣୀ କହିଲେ, ମା ଗୋ, ମା ଗୋ, ଆମେ କୌରବମାନଙ୍କୁ ମାରିଦେଲୁ ଗୋ ମା। କୌରବମାନଙ୍କୁ ହରେଇ ଦେଲୁ ଗୋ ମା। ଯେତେବେଳେ କହିଲେ, ହଁ, ହଁ। ସେଇ ସମୟରେ ବାବୁରେ, ମା କୁନ୍ତୀ ରାଣୀ କାଁ ବୋଇଲେ? କାଁ ବୋଇଲେ? ଠିକ କଲ ରେ ମୋର ପୁଅମାନେ, ହଁ, ହଁ। ଠିକ କଲ ରେ ମୋର ବେଟାମାନେ, ହଁ। ହେଲେ ବାମାନେ, ଇ ଦୁର୍ଯ୍ୟୋଧନକେ କିଏ ମାରିଛ କହ? ହଁ। ତାକେ ମୁଇଁ ପହେଲା ଅର୍ଘ୍ୟ ବନ୍ଦାପନା କର୍ମି ଦେଲା ବୋଇଲେ। ହଁ। ଭୀମ ଚିନ୍ତା କଲା ମୁଇଁ ନାଇଁ ମାରି। ନାଇଁ ମାରି। ଅର୍ଜୁନ ଚିନ୍ତା କଲା ମୁଇଁ ନାଇଁ ମାରି। ନାଇଁ ମାରି। ନକୁଳ ଚିନ୍ତା କଲେ ମୁଇଁ ନାଇଁ ମାରି। ନାଇଁ ମାରି। ସହଦେବ ଚିନ୍ତା କଲେ ମୁଇଁ ନାଇଁ ମାରି। ନାଇଁ ମାରି। ଧର୍ମରାଜ ଯୁଧିଷ୍ଠିର ମଧ୍ୟ ଚିନ୍ତା କରୁଛନ୍ ମୁଇଁ ତ ନାଇଁ ମାରି। ନାଇଁ ମାରି। ବାବରେ, ଭୀମ ସେ ଜବର ସେ ସମୟରେ ପ୍ରତିଜ୍ଞା କଲେ। କାଁ ବୋଇଲେ? ତାହେଲେ ଦୁର୍ଯ୍ୟୋଧନ ଯେନ୍ ଜାଗାରେ ହେଲା ବଞ୍ଚିଥିବା। ହଁ। ହଁ? ହଁ। ସେ ସମୟରେ ପ୍ରତିଜ୍ଞା କଲେ, କାଁ ବୋଇଲେ? କାଁ ବୋଇଲେ? ମା, ଆଜି ସନ୍ଧ୍ୟା ସୁଦ୍ଧା ଯଦି ମୁଇଁ ଦୁର୍ଯ୍ୟୋଧନକେ ନାଇଁ ମାରୁଛେଁ ଗୋ ମା, ତାହେଲେ ମୁଇଁ ନିଜେ ଜିଅନ୍ତା ଅଗ୍ନିରେ ଝାସ ଦେଇକରି ମରିଯିବି। ବା, ବା, ବା। ତାପରେ ଯେତେବେଳେ ଯାଇଛନ୍, ହଁ। ବାବରେ, ଦୁର୍ଯ୍ୟୋଧନକେ ଡାକି ଖୋଜି ଯାଇଛନ୍। ହଏ। ସେ ସମୟରେ ଦୁର୍ଯ୍ୟୋଧନ କେନେ ଥିଲେ? କେନେ? ଦୁର୍ଯ୍ୟୋଧନ ସେ ଜାଗାରେ ବ୍ୟାସ ସରୋବରରେ ଲୁକିଥିଲେ। ବେଶ, ବେଶ। ଏଇ ସମୟରେ ତାହାକେ ଡାକି, ହଁ। ଯେତେବେଳେ ଯୁଦ୍ଧ କଲେ, ହଁ। ଗଦା ପିଟଇ ଭୀମ ପ୍ରମାଦ। ବେଶ। ଗଦା ଗଦା କରି ଭୀମସେନ ପିଟୁଛନ୍। ବାବୁରେ, ହଁ, ହଁ। ସେଇ ସମୟରେ, ବାବୁରେ, ଦୁର୍ଯ୍ୟୋଧନ ନାଇଁ ମରବା। ନାଇଁ ମରବା। ତାର ମୃତ୍ୟୁ ଭେଦ କେନ୍ ଜାଗାରେ ଅଛି? କେନେ? ତାର ଜାନୁ ଭଗ୍ନ କଲେ ଯାଇକରି ଦୁର୍ଯ୍ୟୋଧନ ମରବା। ମରବା। ହେଲେ ବାବୁ, ଓ ବିଲା। ହେଲେ ଭୀମସେନ ସେ କଥା ନାଇଁ ଜାନି। ବେଶ, ବେଶ। ଭଗବାନ ଚିନ୍ତା କଲେ, ଆଗୋ ଆଖି ଠାରିଲି ଜାନୁ ଦେଖାଇନ। ଭଗବାନ ଆଖି ଠାରି ଦେଲେ। ଜାନୁକେ ବା ଜଙ୍ଘକେ ମାରିଦେଲା ବୋଲିକିରି, ହଁ। ଆଖି ଠାରି ଦେଲେ ଯେତେବେଲେ, ତାପରେ ଆଖି ଠାରିଲି ଜାନୁ ଦେଖାଇନ। ହଁ। ଆର୍ ତେଣୁ ଭୀମ କଲା ତାର ଜାନୁ ଭଗ୍ନ ଯେ, ଶାପ୍ୟ ଦେଲା ଦୁର୍ଯ୍ୟୋଧନ। ହଁ। ବାବୁ, ଦୁର୍ଯ୍ୟୋଧନ କାଁ ବୋଇଲା, ହେ କୃଷ୍ଣ ଭଗବାନ, ହଁ। ହେ କପଟିଆ କୃଷ୍ଣ, ତୁ ଠାରିଲୁ ବୋଲି ମତେ ସେ ମାଇଲା, ତୁମେ ଆଖି ଠାରି ଦେଲ ବୋଲିକିରି ମତେ ମାରିଦେଲା। ତେଣୁକରି ହଜାର ହଜାର ଭୀମ ହେଇଥିଲେ ବି ମତେ ନାଇଁ ମାରି ପାରିଥିତେ। ଯେହେତୁ ତୁଇ ଆଖି ଠାରି ଦେଲୁ, ତେଣୁକରି ମତେ ମାରିଦେଲା। ତୁଇ ଭଗବାନ ହେଲେ ବି ବିନା ଦୋଷେ ମତେ ମରେଇ ଦେଇଛୁ। ତେଣୁକରି ମୋର ଅଭିଶାପ, ଯେନ୍ ଆଖି ଠାରିଛୁ, ହଁ। ହେ ତୋର ଆଖିର ପତା ନାଇଁ ରହୁ ବୋଲିକି ଅଭିଶାପ କରିଥିଲେ ଦୁର୍ଯ୍ୟୋଧନ। ହଁ। ଏଣୁକରି ଭଗବାନ ଜଗନ୍ନାଥଙ୍କର ଆଖିର ପତା ନାଇଁ ନ, ଖାଲି ଏନ୍ତା ଦେଖୁ। ଦେଖୁଛନ୍। ଏନ୍ତା ଏନ୍ତା ନାଇଁ କରିପାର। ନା କରିଥାଇ। ବାବୁରେ, ଆଗୋ ତୁ ଠାରିଲୁ ବୋଲି ହୋ ମତେ ସେ ମାଇଲା। ଆରେ ନ ରହିବ ତୋର ନୟନ କଳି ଯୁଗେ ରେ, ଆଖି ପତା ମୋର ନାହିଁ ଜାନ କଳି ଯୁଗେ, ଆଖି ପତା ମୋର ନାହିଁ ଜାନ। ବାବୁରେ, ସତ୍ୟ ତ୍ରେତୟା ଦ୍ୱାପର ଗଲା। ହଁ, ତାପରେ ଦ୍ୱାପର ଯୁଗରେ ଆର ଗୁଟେ କଥା କାଣା ହେଇଛେ? ହଁ, ବାବୁରେ, ଭଗବାନଙ୍କର ପାଦ କାହିଁକି ନାଇଁ? ତାହେଲେ ସେଟା ଟିକେ ବୁଝେଇବାକେ ପଡବା। କହ, କହ। ବାବୁରେ, କର୍ଣ୍ଣ ରାଜାର ସତ୍ୟ ପରୀକ୍ଷା କରିବା ପାଇଁ ମୁଇଁ ତ କର୍ଣ୍ଣ ପାଖକୁ ବ୍ରାହ୍ମଣ ହୋଇ। ହୋଇ, ହୋଇ। ଆଗୋ କର୍ଣ୍ଣ ରାଜାର ସତ୍ୟ ପରୀକ୍ଷା କରିବା ପାଇଁ ମୁଇଁ ତ କର୍ଣ୍ଣ ପାଖକୁ ବ୍ରାହ୍ମଣ ହୋଇ। ହଁ, ହଁ। ଆର୍ କଥାର ଛଳେ କହିଲି କର୍ଣ୍ଣକୁ, ଆଗୋ କଥାର ଛଳେ କହିଲି କର୍ଣ୍ଣକୁ। ହଁ। ବାବୁରେ, କଥାର ଛଳେ କହିଲି କର୍ଣ୍ଣକୁ, ଆରେ ତୋର ପୁତ୍ରକୁ ମାରି ଦିଅ ଆମ୍ଭଙ୍କୁ ରେ, ତାର ମାଂସରେ ଆମ୍ଭମାନ। ଆର୍ ତୁଇ ନିଜେ ମାରିବୁ, ତୋର ପତ୍ନୀ ରନ୍ଧାଇବୁ। ଆର୍ ତେବେ କରିବି ଭୋଜନ ଆରେ କର୍ଣ୍ଣ, ତେବେ କରିବି ଭୋଜନ। ତେବେ କରିବି ଭୋଜନ ଆରେ କର୍ଣ୍ଣ, ତାର ମାଂସରେ ଆମ୍ଭ ମନ ଆରେ କର୍ଣ୍ଣ, ତାର ମାଂସରେ ଆମ୍ଭ ମନ। ବାବୁରେ, ତ ଇ ସମୟାର କଥା କାଣା ହେଇଛେ? ଦ୍ୱାପର ଯୁଗରେ ଭଗବାନ କାଁ କରିଛନ୍? କର୍ଣ୍ଣ ରାଜାର ସତ୍ୟ କେତେ ଯେ ହଁ, ହଁ। ବିଡ଼ବାର ଲାଗି। ହଁ। ବାବରେ, କର୍ଣ୍ଣ ରାଜା ପାଖକେ ଯାଇଛନ୍। ହେ। ଆର୍ କର୍ଣ୍ଣ ରାଜା କହିଛନ୍, ଭିକ୍ଷାମ ଦେହି, ଭିକ୍ଷାମ ଦେହି, ଭିକ୍ଷାମ ଦେହି। ଏଇ ସମୟରେ କର୍ଣ୍ଣ ରାଜା, ହେ ବ୍ରାହ୍ମଣ, ହଁ। ଆସ ଆମର ଘରେ ଅନ୍ନ ମୁଠେ ଭୋଜନ କରବା ଯେତେବେଳେ ବୋଇଲେ, ହଁ, ହଁ। ସେ ଯେତେବେଳେ ଅନ୍ନ ମୁଠେ ଭୋଜନ କରବା ଲାଗି କହୁଛନ୍, କହୁଛନ୍। ସେଇ ସମୟରେ କର୍ଣ୍ଣ ରାଜାଙ୍କର ପାଖକେ ଭଗବାନ ପଲେଇ ଗଲେ ବ୍ରାହ୍ମଣ ରୂପ ଧରିକିରି। ଆର୍ ବୋଇଲେ, ବାବରେ, କାଣା କଥାର ଛଳେ କହିଲି କର୍ଣ୍ଣକୁ। ବେଶ, ବେଶ। କଥାର ଛଳେ କହିଲି କର୍ଣ୍ଣକୁ। ହଁ, ହଁ। ବାବରେ, କଥାର ଛଳନାରେ ସତ୍ କରିଦେଲେ। ଆର୍ କାଁ ବୋଇଲେ? କାଁ ବୋଇଲେ? ରେ କର୍ଣ୍ଣ ରାଜା। ହଁ। ମୁଇଁ ତୁଇ ଏନ୍ତା ମୁଇଁ ନାଇଁ ଖାଏ ବୋଇଲେ। ବେଶ, ବେଶ। ତୋର ଘରେ ଏନ୍ତା ଭୋଜନ ନାଇଁ କରେ ବୋଇଲେ। ନାଇଁ କରେ ବୋଇଲେ। ମୁଇଁ ଗୁଟେ ମାଂସାହାରୀ ଲୋକଟେ ବୋଇଲେ। ହଁ, ହଁ, ହଁ। ହେଁ? ହଁ। ତୋର ପୁତ୍ର ଯେନ୍ ବିଶିକେଶନ ଅଛେ, ବେଶ। ଯେନ୍ ଏକୈର ବଳା ଯେନ୍ ବିଶିକେଶନ ଅଛେ, ହଁ, ହଁ। ଯେନ୍ ତୋର ଯେନ୍ 14 ବର୍ଷିଆ ଗୁଟେ ବାଳକ ଅଛେ, ଅଛେ। କେଡ଼େ ସୁକୋମଳ ଅଙ୍ଗ ତାର। ବେଶ, ବେଶ। ତାର କଅଁଳିଆ ମାଂସ ହେବା। କେଡ଼େ ସୁନ୍ଦର ଲାଗବା ତାର ମାଂସକେ। ହଁ। ନିଜେ ମାର ତୋର ପୁଅକେ। ଆର୍ ତାର ମାଂସକେ କେଳା କେଳା କରି କାଟବୁ, କାଟବୁ। ଆର୍ ତୋର ପତ୍ନୀକେ ଦେବୁ, ଦେବୁ। ସେ ରାନ୍ଧବା, ହଁ। ତାପରେ ଯାଇକି ମୁଇଁ ତୋର ଘରେ ଅନ୍ନ ଭୋଜନ କରମି ରେ ବାବୁ କର୍ଣ୍ଣ ରାଜା। ବେଶ, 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 ବେଶ। ଏଇ ସମୟରେ କର୍ଣ୍ଣ ରାଜାକେ କେନ୍ତା ଲାଗିଥିବା? କେନ୍ତା ଲାଗୁଛେ? ଭଗବାନ, ହେ ଭଗବାନ, ଆହା। ହେ ପ୍ରଭୁ, ଆହା। କେନ୍ ବାପା ତାର ପୁଅକେ ମାରସି? ମାରସି। କେଳା କେଳା କରି ତାର ମାଂସ କାଟସି, ଆର୍ ତାର ବାବରେ, ରାନ୍ଧି ବାଢ଼ି କରି ତାର ବାବରେ ଭୋଜନ ଦେସନ୍। ବେଶ, ବେଶ। କର୍ଣ୍ଣ ରାଜା କାନ୍ଦି ପକାଲା ମୋର ଧନ। ଆହା। ଏଇ ସମୟରେ କାଣା ହେଲା? କାଁ ହେଲା? ଆଗୋ କାନ୍ଦି କାନ୍ଦି କର୍ଣ୍ଣ ରାଜା ରେ, ଏ ଧନ ଧଇଲା କଟାରି ଗୋ, ଧଇଲା କଟାରି। ଆହା। ଆଗୋ କାନ୍ଦି କାନ୍ଦି କର୍ଣ୍ଣ ରାଜା ରେ ଧଇଲା କଟାରି ରେ, ଧଇଲା କଟାରି। ହେ ତାର ବିଶିକେଶନକୁ ଡାକି ରେ ପକାଇଲା ମାରି ରେ, ପକାଇଲା ମାରି ଗୋ, ପକାଇଲା ମାରି। ଆଗୋ କେଳା କେଳା କରି ତାର ମାଂସକୁ କାଟିଲା ରେ, ମାଂସକୁ କାଟିଲା। ତାର ପତ୍ନୀକୁ ଦେଇ ନଏଲା, ରାନ୍ଧ ରେ ବୋଇଲା ଗୋ, ରାନ୍ଧ ଗୋ ବୋଇଲା ରେ, ରାନ୍ଧ ଗୋ ବୋଇଲା। ବାବୁରେ, ସେ ବିଶିକେଶନକେ ତୋର ମାର, ଆର୍ ତୁଇ ନିଜେ ରାନ୍ଧି ବାଢ଼ି ଦେଇଦେଲେ ବଇଲେ। ହଁ, ହଁ। ସେ ସମୟରେ କର୍ଣ୍ଣ ରାଜା ବାବୁରେ, କିଡ଼େ କଷ୍ଟରେ କିଡ଼େ କାନ୍ଦି ବୋବେଇକରି, ହଁ, ତାର ପୁଅକେ ଡାକିରେ ମାରିଦେଲେ। ମାରିଦେଲେ। କେଳା କେଳା କରି ମାଂସ କାଟିଦେଲେ। ଦେଲେ। ଆର୍ ସେ ମାଂସକେ ନେଇକି ତାର ପତ୍ନୀ ପଦ୍ମାବତୀକେ ଦେଇ ଦେଇଛନ୍। ହଁ, ହଁ। ବାବୁରେ, କେନ୍ ମା ସହି ପାରସି? ତାର ପୁଅର ମାଂସକେ କେନ୍ ମା ରାନ୍ଧି ପାରସି? ବାବୁରେ, କର୍ଣ୍ଣର ପତ୍ନୀ କେନ୍ତା ଲାଗିଥିବା ଏ ବାବୁ? କେନ୍ତା ଲାଗିଛେ? ଆରେ ପୁତ୍ର ମାଂସ ଦେଖିଣ ଯେ ରେ କର୍ଣ୍ଣର ପତ୍ନୀ ଜାଣ ଗୋ, କର୍ଣ୍ଣର ପତ୍ନୀ ଜାଣ। ଏ ତାର ବୁକୁ ବିଦାରିଣ ଧନରେ କରିଲା ରୋଦନ ରେ, କରିଲା ରୋଦନ ରେ, କରିଲା ରୋଦନ। ଆରେ 10 ମାସ ମୁଇଁ 10 ଦିନ ବା ଗର୍ଭେ ଧରିଥିଲି ରେ, ଗର୍ଭେ ଧରିଥିଲି। ଆରେ 14 ବରଷ ହେଲା ବା, ହେ ମୁଇଁ ତ ତୋତେ ବଢ଼ାଇଲି ରେ, ତୋତେ ବଢ଼ାଇଲି। ଆରେ ମତେ ନ ଅଣ୍ଟି ଲାଗେଲା, ମୁଇଁ ତୋତେ ରେ ଖାଇଲି, ମୁଇଁ ତୋତେ ରେ ଖାଇଲି। ବାବୁରେ, ତ ସେଇ କର୍ଣ୍ଣର ପତ୍ନୀ କେଡ଼େ କଲବଲରେ କାନ୍ଦୁଛେ। ଆର୍ ରାନ୍ଧୁଛେ, ପୁତ୍ର ମାଂସକେ ରାନ୍ଧୁଛେ, ଆର୍ ଇଆଡ଼େ କଲବଲରେ କାନ୍ଦୁଛେ। ଯେତେବେଲେ ବେଶୀ ସହି ନାଇଁ ପାରଲା, କାଏଁ କଲା? କାଁ କଲା ଗୋ? ଆଗୋ କାନ୍ଦି କାନ୍ଦି କର୍ଣ୍ଣ ପତ୍ନୀକି ଜାଣ ଅଭିଶାପ୍ୟ ଦେଲା ତାର ହୃଦୟ ମଧ୍ୟେଣ। କାଁ ବଏଲା? ଆରେ ଯଦି ଏ ବ୍ରାହ୍ମଣର ନଥାନ୍ତା ଚରଣ, ଯଦି ଏ ବ୍ରାହ୍ମଣର ନଥାନ୍ତା ଚରଣ, କାହୁଁ ଆସନ୍ତେ ସେ ଆମ୍ଭର ଗ୍ରାମ ଯେ, ଆର୍ ତାହା ଜାଣି ନାରାୟଣ। ଆଗୋ ଅସ୍ତୁ ହେଉ ବୋଲି ଗୋ ଶାପ୍ୟକୁ ଘେନିଲେ, ଧନରେ ଅସ୍ତୁ ହେଉ ବୋଲି ଗୋ ଶାପ୍ୟକୁ ଘେନିଲେ। ଆଗୋ ତେଣୁ ମୋର ନାହିଁ ଚରଣ କଳି ଯୁଗରେ, ତେଣୁ ମୋର ନାହିଁ ଚରଣ। ତେଣୁ ମୋର ନାହିଁ ଚରଣ କଳି ଯୁଗରେ, ତେଣୁ ମୋର ନାହିଁ ଚରଣ। ବାବରେ ମଠ, ଏଇ ସମୟର କଥା କାଣା ହେଇଛେ? କାଣା ହେଇଛେ? ହେଁ? ତ ସେଇ ସମୟରେ ଯେତେବେଳେ ରାନ୍ଧୁଛେ, ହଁ, ହଁ। କର୍ଣ୍ଣ ପତ୍ନୀ ପଦ୍ମାବତୀ ରାନ୍ଧୁଛେ, ରାନ୍ଧୁଛେ। ଏବଂ କାନ୍ଦୁଛେ, କାନ୍ଦୁଛେ। ଏଇ ସମୟରେ ଯେତେବେଳେ ବେଶୀ ବଧିଗଲା, ପଦ୍ମାବତୀ ଅଭିଶାପ ଦେଲା, ଏ ବ୍ରାହ୍ମଣ, ଯଦି ଏ ବ୍ରାହ୍ମଣ ନଥାନ୍ତା ଚରଣ, ଇ ବ୍ରାହ୍ମଣ ଯଦି ପାଦ ନାଇଁ ଥିତା ବଏଲେ, ହଁ, ହଁ। ମୋର୍ ଘରକେ ଚାଲି ଚାଲି କାହିଁ ଆଇଥିତା? କାହିଁ ଆଇଥିତା? ଆର୍ ମୋର୍ ପୁଅକେ ମାରିକିରି କାହିଁ ଖାଇଥିତା? ଖାଇଥିତା। କହିକିରି ଯଦି ବ୍ରାହ୍ମଣର ପାଦ ନାଇଁ ଥିତା ବଏଲେ, କାମନା କରିଦେଲା, ହଁ। ଅଭିଶାପ କ୍ରୋଧରେ ଦେଇଦେଲା। ସେଇ ସମୟରେ ଭଗବାନ ଜାନିଗଲେ ଅନ୍ତରୀକ୍ଷରେ, ମା ରହ, ରହ, ରହ ବଏଲେ, ତୁଇ ଯେନ୍ ଅଭିଶାପ ଦେବୁ ଗୋ ମା, ମତେ ସେ ଅଭିଶାପ ଫଳବା। ଯେହେତୁ କାହାକେ ଇ ବିଶ୍ୱ ବ୍ରହ୍ମାଣ୍ଡରେ ଏନ୍ତା ଦୁଃଖ ନାଇଁ ଦେଇ ଗୋ ମା କାହାକେ। ତୋତେ ଯେହେତୁ ଏଇ ଦୁଃଖ ଦେଇଛେଁ, ପରୀକ୍ଷା କରିଥିଲି। ହଁ, ହଁ। ହେଁ? ହଁ। ଆର୍ ଯେହେତୁ କହୁଛୁ, ହଁ, ହେଁ? ହଁ। ଯଦି ଏ ବ୍ରାହ୍ମଣର ନଥାନ୍ତା ଚରଣ, ହଁ, ହଁ। ପାଦ ନାଇଁ ଥିତା ବଏଲେ ଭଲ୍ ହେଇଥିତା ବୋଲଛୁ। ଏଣୁକରି ତୋର ଅଭିଶାପରେ ମୋର ପାଦ ନାଇଁ ରହେ। ହେଲେ ବାବୁରେ, ପୁତ୍ରର ମାଂସ ତ ରାନ୍ଧି ଦେଲେ, ହଁ। ଆର୍ କର୍ଣ୍ଣ ପତ୍ନୀ ବାଢ଼ି ଦେଇଛନ୍। କର୍ଣ୍ଣ ବାବୁରେ, ସେ ଭଗବାନ କାଁ ବୋଲଛନ୍ ବ୍ରାହ୍ମଣ? କାଁ ବୋଲେ? ଇବା ଇ ତିନ୍ ଜାଗା ବାଢ଼ଲ ଯେ, ଆର୍ ଗୁଟେ ଜାଗା ବାଢ଼। ବାଢ଼। ଇବା ସେଟା କିଏ ଖାଏବା? କିଏ? ନାଇଁ, ତୋର ପୁଅ ବିଶିକେଶନ ଖାଏବା। ଆହା। ଆତି କାନ୍ଦି ପକଉଛନ୍। ହଁ, ହଁ। କର୍ଣ୍ଣ ଏବଂ କର୍ଣ୍ଣର ପତ୍ନୀ, ହଁ, ହଁ। କାନ୍ଦି ପକଉଛନ୍, ହେ ପ୍ରଭୁ, ହେ ବ୍ରାହ୍ମଣ ଗୋସାଇଁ। ହଁ। ହଁ। ତମର ଆଘେ ମୋର ପୁଅକେ ମାରିଛୁ। ମାରିଛୁ। ତମେ ଦେଖୁଛ ମୁଇଁ ରାନ୍ଧିଛେଁ, ଆର୍ ମୋର୍ ପୁଅ କେନେ ଆଏବା ଯେ ଖାଏବା? ଆହା। କାହିଁ ଏତେ ଦୁଃଖ ଦଉଛ ବ୍ରାହ୍ମଣ ଗୋସାଇଁ ଦେଲା ବଏଲେ, ହଁ, ହଁ। ନା, ତୋର ପୁଅକେ ବି ଡାକ ଦେଲା ବଏଲେ, ଏଇ ସମୟରେ ପତି ପତ୍ନୀ ଡାକୁଛନ୍ ଡାଁଡ଼ ଖୁଲିକି ଯାଇକରି। ହଁ, ହଁ। କାଁ ବଲି ଡାକୁଛନ୍? କାଁ ବଲି? ଆଗୋ ଆସ ରେ, ଆସ ରେ ବାପ, ମୋର୍ ବିଶିକେଶନ ରେ, ମୋର୍ ବିଶିକେଶନ। ଆରେ ଉଛୁର ହେଲାଣି ବାପ, ତୁଇ କରିବୁ ଭୋଜନ ରେ, କରିବୁ ଭୋଜନ ବା, କରିବୁ ଭୋଜନ। ଆରେ ଘୋଡ଼ାରେ ଚଢ଼ି ନ ଆସେ ରେ, ସେ ବିଶିକେଶନ ରେ, ସେ ବିଶିକେଶନ। ଆରେ ମା, ମା ବୋଲି ଯାଇ ଧନ କୋଳେ ବସିଲାଟି ଜାଣ ରେ, ବସିଲାଟି। ବାବରେ, ଏଇ ସମୟରେ ଭଗବାନଙ୍କର ମାୟା କିଏ କହିପାରେ? ତାଙ୍କର ଚକ୍ର ଗୋଟେ ମାୟାରେ କାଣା କରିଛନ୍? ଚକ୍ର ଉହାଡ଼ରେ ବିଶିକେଶନକେ ରଖି ଦେଇଥିଲେ। ରଖିଦେଲେ। ହେଁ? ହଁ। ଇଆଡ଼େ ବାବରେ ଅରିଜିନାଲ ବିଶିକେଶନ କାଁ କରିଛନ୍? କାଁ କଲେ? ଘୋଡ଼ାରେ ଚଢ଼ିକିରି ଆସୁଛନ୍। ହଁ, ହଁ, ହଁ। ହେଁ? ହଁ। ମା, ମା, ଇଆଡ଼େ ପୁଅ, ପୁଅ ବୋଲି ଡାକଲା ବେଲକେ, ସାର୍ ମା, ମା ବୋଲି ଘୋଡ଼ାରେ ଚଢ଼ିକିରି ଆସୁଛନ୍। ମାର୍ କୋଳରେ ଯାଇକିରି ବସିଛନ୍। ହଁ, ହଁ। ବସଲି, ମାକେ କେନ୍ତା ଲାଗିଥିବା ରେ ବାବୁ? ହଁ। ସାତ ଜନ୍ମ ଅନ୍ଧ କିବା ପାଇଲା ନୟନ। ହଏ, ହଏ। ବାବରେ, ତ ବାବରେ ମୁଖେ ଚୁମ୍ବ ଦେଇକିରି, ହଁ। ଆଲିଙ୍ଗନ କରିକି ବସିଛନ୍। ହଁ, ହଁ। ଏଇ ସମୟରେ ଭଗବାନ ବାସି ବ୍ରାହ୍ମଣ ଉଭା ହେଇଯାଇଛନ୍। ଅନ୍ତରୀକ୍ଷରେ କହିଲି, କର୍ଣ୍ଣ ରାଜା, ତୋର ଭଲିଆ ଦାନୀ କର୍ଣ୍ଣ ମୁଇଁ ସଂସାରେ ନାଇଁ ଦେଖି। ନାଇଁ ଦେଖି। ଆଜି ମୋର ପରୀକ୍ଷାରେ ପାସ୍ କରି ଯାଇଛୁ ତୁଇ। ହେଁ? ହଁ। ହେଲେ ତତେ କହୁଛେଁ ଆଜି ମନେ ରଖ, କାଁ ବୋଇଲେ? ଯେ ଏନ୍ତା ଯଦି ଆର୍ ଥରେ ଯଦି କିଏ ଆଇବା ତୋର ପୁଅକେ ମାରିକି ଦେଇ ବଏଲେ, ହଁ। ତୁଇ କାହାକେ ନାଇଁ ଦେବୁ। ମୁଇଁ ନିଜେ ଭଗବାନ ଆଇଥିଲି, ମୋର ଦେଖ ଶଙ୍ଖ ଚକ୍ର ଗଦା ପଦ୍ମ, ହଁ, ହଁ। ଯେ ତୋର ପୁଅକେ ମୁଇଁ ଚକ୍ର ଉହାରେ ରଖିଥିଲି। ରଖିଥିଲି। ଆଜି ବଞ୍ଚେଇ ଦେଇଛେଁ। ବଞ୍ଚେଇ ଦେଇଛେଁ। ଅନ୍ୟ କିଏ ମାଗି ଆସିଲା ନାଇଁ ଦେବୁ ବଏଲେ। ନାଇଁ ଦେବୁ ବଏଲେ। ଏଣୁକରି ମୋର ଧନ। ଏଇ ଗୋ। ଆଗୋ କର୍ଣ୍ଣର ପତ୍ନୀ ଅଭିଶାପରେ ଜାଣ, ଆର୍ କଳି ଯୁଗେ ନାହିଁ ମରବେ ନି ଜାରଣ। ଏ ଗୋ। ଆଗୋ ଯେବେ ଅବିଶ୍ୱାସରେ ଲାଗ ଏ ଜିତା। ଓହୋ। ଆର୍ ଜଗନ୍ନାଥ କିମ୍ବଦନ୍ତୀ ପଢ଼ି ଦେଖ, ଧନରେ ଲେଖା ହୁଏ ଯେ ତହିଁରେ। ଓହୋ। ଆଗୋ ପଦ ପଦ ଆଣି ଗୋ ଗୀତ କରି ପୁଣି। ଓହୋ। ଧନରେ ପଦ ପଦ ଆଣି ଗୋ ଗୀତ କରି ପୁଣି। ଏ ଗୋ। ଇଟା ମୁରୁଖ ବିପିନ ବୋଲେ ରେ, ସୁନା ମୁରୁଖ ବିପିନ ବୋଲେ। ଏଟା ମୁରୁଖ ବିପିନ ବୋଲେ ରେ ଧନ, ସୁନା ରାନୀ ଏ ଧନ, ଇଟା ମୁରୁଖ ବିପିନ ବୋଲେ, ହଏ ଗୋ ରାନୀ ମୁରୁଖ ବିପିନ ବୋଲେ। ବାବୁରେ, ମାଇ ଘୁଟିକେ ପଚରା ହେଲା କାଁ ବୋଲିକିରି? ହେଲା କେନି ଗୋ ମାଇ? ହେଲା। ହେବାରଟା ହେଲା ଯେ, ତମକୁ ତ ବିଶ୍ୱାସ ନାଇଁ ଲାଗବାର ଗୋ, ଆମର ଧନ। ବାବୁରେ, ତମକୁ ତ ବିଶ୍ୱାସ ନାଇଁ ଲାଗବାର ବୋଲିଛ। କେନ୍ତା କରମା? ହାଁ? ପ୍ରଶ୍ନ ତୋର ଉତ୍ତର ତ କହିଦେନା। କବାଟଟା ଖୁଲି ଦେତା, ମୁଁ ଭିତରକେ ଯାଏତୁ। ହାଁ? ନାଇଁ ହେଇପାରେ। ହେନ୍ତା ନାଇଁ ରେ ବାବୁ। ହଁ, ହଁ। ଆରେ ଗୁଟେ ହାତେ ନାଇଁ ବାଜେ ତାଲି ରେ ସରମଲି।